କଥା ମନେ ମନେ ଭାବୁଛେ, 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 ମା କୃଷ୍ଣ ନାଇଁ ଗାଇଥିବେ ବୋଲୁଛେ, ମା କୃଷ୍ଣ ନାଇଁ ଗାଇଥିବେ ବୋଲୁଛେ। ମାମୁଁ ଗୋ, ଇଟା ନାଇଁ ଗାଇଥିବେ, ହେଥିଲାଗି ମୁଇଁ ପଚରଉଛେ ଗୁଟେ କଥାଟେ। ଆର୍ ତୁମର କଥା ମନେ ମନେ ଭାବୁଛେ, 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 ମା କୃଷ୍ଣ ନାଇଁ ଗାଇଥିବେ ବୋଲୁଛେ, ମା କୃଷ୍ଣ ନାଇଁ ଗାଇଥିବେ ବୋଲୁଛେ। ଆର୍ ବଡ଼ ସନ୍ଦେହରେ ମୁଇଁ ପଡ଼ିଛେ, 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 ମା କୃଷ୍ଣ ନାଇଁ ଗାଇଥିବେ ବୋଲୁଛେ, ମା କୃଷ୍ଣ ନାଇଁ ଗାଇଥିବେ ବୋଲୁଛେ। ନନୀ ଲୋ, ଆର୍ ଗୁଟେ କଥା କାଣା ଜାନିଛ? କାହିଁଲେ ମତେ ସନ୍ଦେହ ଲାଗୁଛେ ଜାନିଛ? ହେନ୍ତା ମୁନୁଷଟେ ଯଦି ହେଇଥିତେ ବୋଲେ ହେନ୍ତା। ହେଲେ ତାକର୍ ନାଁ ମାନକୁ ଜପି ଜପି କରି କେତେ ଲୋକମାନେ ତ୍ରାହି ପାଇବାର କଥା, ନାଇଁ ଭେଟି ପାରବାର, ସେଥିଲାଗି ମୁଇଁ କହୁଛେ। ଆର୍ ବିଶ୍ୱକର୍ତ୍ତା ବିଶ୍ୱପତି। ଆର୍ ଜନମ ଯୋଗୀ ଚିନ୍ତନ୍ତି। ଆର୍ ବିଶ୍ୱକର୍ତ୍ତା ବିଶ୍ୱପତି। ଆର୍ ଜନମ ଯୋଗୀ ଚିନ୍ତନ୍ତି। ସଖୀ ନାମକୁ ନିତି ଭଜୁଛେ, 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 ମା କୃଷ୍ଣ ନାଇଁ ଗାଇଥିବେ ବୋଲୁଛେ, ମା କୃଷ୍ଣ ନାଇଁ ଗାଇଥିବେ ବୋଲୁଛେ। ନନୀ ଲୋ, ଯଦି ଇଟା କୃଷ୍ଣ, ଆମେ କଥାଟେ ପଚରାମା ଇହାଦେ। ନାଇଁ କାଁ? ଯଦି କହିପାରିଲେ ବୋଇଲେ, ତାପରେ ଯାକରି ବିଶ୍ୱାସ କର୍ମା। ସତ ପଚରାମା। ହେନ୍ତା କାଁ? ବାବୁ ଗୋ, କହିପାରବ ତ ଗୋ ପିଲା? ହେନ୍ତା କାଁ? ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବର ସଖା। ନାଇଁ କାଁ? ସତ ପଚରାମା, ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବର ସଖା। କେ ଉମେଶ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। କେ ଉମେଶ ରାତି ମତେ ଜହ୍ନ ନାଇଁ ଦେଖା, ରାଜା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବର ସଖା, ଆରେ ଉଦ୍ଧବର ସଖା। ନନୀ ଲୋ, ଆର୍ କାଁ ହେଇଛେ ଜାନିଛ? କେଡ଼େ ଉସତ୍ ହେଇଯାଉଛନ୍, ସତେ ଭାଲ୍ ଘରକେ ଢୁକେଇ ନେବେ ବୋଲି। ଆଁ? ହେନ୍ତା ନାଇଁ ହେଇପାରେ। ବାବୁ ଗୋ, ଆରୁ ସତ ବାହା ନାଇଁ କର ମନ। ଗୁଣା ଅଛି ବାବୁ ଗୋ, ତୋର ଯଉବନ ମା, ତୋର ଯଉବନ। କେଡ଼େ 16 ବର୍ଷ ବ୍ରହ୍ମକୁ ଏତେ ଜୋର, ବ୍ରହ୍ମକୁ ଏତେ ଜୋର। କେଡ଼େ 16 ବର୍ଷ ବ୍ରହ୍ମକୁ ଏତେ ଜୋର, ବ୍ରହ୍ମକୁ ଏତେ ଜୋର। ନନି ଲୋ। କେନ୍ କେନ୍ ଆଡ଼େ ଯାଉଛ ଯେ କିଏ ଜାନିଛେ, କଥା ଠିକ୍ ନାଇଁ ମିଲବା। ଆର୍ କେଡ଼େ 16 ବର୍ଷ ବ୍ରହ୍ମକୁ ଏତେ ଜୋର, ଆର୍ ବ୍ରହ୍ମକୁ ଏତେ ଜୋର। ଆର୍ ଉତପାତି ଆମର ନନ୍ଦର ବେଟା। ଆର୍ ଉତପାତି ଆମର ନନ୍ଦର ବେଟା ଗା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ହେ ଗୁଆ ରାତି ମତେ ଜଘ ନାହିଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ନନିର, ଇନେ ପ୍ରଶ୍ନ ରହେଲା ଯେ ସେଟା ପଛେ ଯାଇକରି ପଚରାମା। ହେଲେ ଗୁଟେ କଥା କାଣା ଜାନିଛ? ଆର୍ ବଢ଼ି ନାଗି ସମ୍ପୂର୍ଣ୍ଣ ଦାନ୍ତ। ଆମର ସମ୍ପୂର୍ଣ୍ଣ ଦାନ୍ତ ପରେ ନି ହେବାର ତା। ଏ ଦେଖ। ଦାନ୍ତ ଦେଖେଇ ଦେଲେ, ଦେଖୁଛ କାଁ? କଲା ଆଦମୀ ଦେଖ। ଦେଖ। ହେଟା ନାଇଁ କହବାର୍ ଗୋ। ହଁ। ଯେତେବେଲେ କୃଷ୍ଣଚନ୍ଦ୍ର ଭଗବାନ ସେଇ 16 ସହସ୍ର ଗୋପୀଙ୍କୁ ଯେତେବେଲେ ମୋହିତ କରିଥିଲେ କିମ୍ବା ରାସଲୀଳା କରିଥିଲେ, ସେହି ଟାଇମର କଥା ମୁଇଁ କହୁଛେଁ, ତମେ ତ ବଡ଼ ହେଇଗଲନ ଇହାଦେ। ହେଲେ ସେଇ ଟାଇମରେ ତାଙ୍କର 8 ବର୍ଷରେ କାହାର ଦାନ୍ତ ଟିକେ ବଢ଼ିଥିସି କାଁ ଲୋ ବନି? 8 ବର୍ଷରେ କଲଦାନ୍ତ ନି ହେଇଥାରେ। ସମ୍ପୂର୍ଣ୍ଣ ହେଇଥିସି କାଁ? ନାଇଁ, କଲଦାନ୍ତ ନି ହୁଏ। ହଁ, ନାଇଁ ହେଇପାରେ। ଯେନ୍ତା କି ଆମର ଜମ୍ହାଲି ଦାନ୍ତ କିମ୍ବା ଜ୍ଞାନ ଦାନ୍ତ ବି ବୋଲିକିରି ବି କହେସନ୍, ସେ ଦାନ୍ତ ବି ନାଇଁ ହେଇପାରେ। ହେଲେ କେନ୍ତା କରି 8 ବର୍ଷରେ ସେଇ ତାଙ୍କର ଦାନ୍ତ ନା ହେଇ, ପଛେ କହେମି ଏଟା। କେଚଡ଼ା ମୁହଁ ଦେଖୁତନ ଦୁହି ଜଣ, ଆଜି ଜଣ ଆଇଛ, ଜାନବ ଯେ। ହେରା ଜାନଲା ବେଲକେ ଜାନମୁ, ପହଲା କହ ତ। ହଁ। ଆର୍ ଉଠି ନାଗି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁହି ବାଲୁ ତମା, ତୁହି ବାଲୁ ତମା। ଉଠି ନାଗି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁହି ବାଲୁ ତମା, ତୁହି ବାଲୁ ତମା। କାଉଁ ବ୍ରହ୍ମ ପାଇଲ ମୋହନ, ଆର୍ ପାଇଲ ମୋହନ। କହ କାଉଁ ବ୍ରହ୍ମ ପାଇଲ ମୋହନ, ଆର୍ ପାଇଲ ମୋହନ। ନନି ଲୋ, 8 ବର୍ଷରେ ବ୍ରହ୍ମ କେନୁ ପାଇଲି, ସେ କଥା ପଚରାମା। ଆର୍ ଉଗ୍ରେ ବୋଲେ କକ ସଂଶୟ ଫିଟା, ରାଜା ସଂଶୟ ଫିଟା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। କେ ଗୁଆ ରାତି ମତେ ଜଘ ନାଇଁ ଦେଖା, ପିଲା ଜଘ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ନନି ଲୋ, ଏ ନନି, ନନି ଲୋ। ଗୁଟେ କଥା କାଣା ଜାନିଛ? କାଣା? ଇ କଥା ଯଦି ବୁଝେଇକି କହିଦେବେ ବୋଇଲେ, ତାପରେ ଏକରେ ଆମେ କୃଷ୍ଣଚନ୍ଦ୍ର ଭଗବାନ ବୋଲିକିରି ବିଶ୍ୱାସ କର୍ମା। ଇନେ କାଣା ପ୍ରଶ୍ନ ଅଛେ ଜାନିଛ? କାଣା? ଯେ ଯେତେବେଲେ କୃଷ୍ଣ 16 ସହସ୍ର ଗୋପୀମାନଙ୍କୁ ମୋହିତ କରିଥିଲେ କିମ୍ବା କ୍ରୀଡ଼ା କରିଥିଲେ, ରାସ କ୍ରୀଡ଼ା ଯେତେବେଲେ କରିଥିଲେ କିମ୍ବା ଲୀଳା କରିଥିଲେ, ସେହି ଟାଇମରେ 8 ବର୍ଷରେ ଗୁଟେ ପୁରୁଷ ପୁଅର ତ ବ୍ରହ୍ମ ନାଇଁ ଜାତ ହୁଏ, କେନ୍ତା କରି ସେମାନେ ବ୍ରହ୍ମପାଣିରେ ସେମାନେ କରିଥିଲେ? କେନ୍ତା କରି ମୋହିତ କରିଥିଲେ? ସେ ଟାଇମରେ ଦାଁତ ତ ନାଇଁ ହେଇଥାଇନ, ସମ୍ପୂର୍ଣ୍ଣ ଦାନ୍ତ ନାଇଁ ହେଇଥିବାନ, ନାଇଁ କାଁ? ଜମ୍ଭାଳି ଦାଁତ ଯେନ୍ଟା କି ଆମର କଲ ଦାଁତ ବୋଲସନ୍, ସେଟା ବି ନାଇଁ ହେଇଥିବା, କେନ୍ତା କରି କଲେ ଯେ? କେନ୍ ପୁରାଣରେ ପ୍ରମାଣ ଅଛି? ଯୋଇଟା ପଚାରିଲା ବୁଝ। ଯେ ବାବୁ ଗୋ। ଓ ବାବୁ। ଇଟା କଥା କହିଦେବ ପରା ନାଇଁ କାଁ? ଆମେ ବିଶ୍ୱାସ କରମୁ। କେନ୍ ପୁରାଣରେ ଅଛେ ବି ବୁଝେଇକି କହିଦେବ ପିଲା। ନାଇଁ କାଁ ଲୋ? ବାବୁରେ, ତାହେଲେ ତୁମେ ତ 8 ବର୍ଷ ହଉଛେ, ଆର୍ 8 ବର୍ଷ ଯେତେବେଳେ ତୁମେ ରାସଲୀଳା କରିଥିଲ ତମ ତମକୁ 8 ବର୍ଷ ନା ହେବାର ଗୋ, ସେଇ ଟାଇମରେ କୃଷ୍ଣଙ୍କୁ 8 ବର୍ଷ ହଉଥିଲା। ଇଟା ଭାବି ନିଅ ସେଟା। ବାବୁରେ, ତ 8 ବର୍ଷରେ କେନ୍ତା କରି କୃଷ୍ଣ ରାସଲୀଳା କରିଥିଲେ? 16 ବର୍ଷ ନାଇଁ ହେବାର ତ ବ୍ରହ୍ମ କ୍ଷୟ ନାଇଁ ହୁଏ କି ବ୍ରହ୍ମ ଜାତ ନାଇଁ ହୁଏ। ବାବୁରେ, ଆର୍ ଗୁଟେ ଆଜ୍ଞା କହୁଥିଲେ ଯେ 16 ସହସ୍ର ଗୋପୀ କାଁ କାଁ ଲୋ? ବାବୁରେ, ତ୍ରେତୟା ଯୁଗେ ଯେତେବେଲେ ରାମଚନ୍ଦ୍ର ବିଦାୟ ନେଇକରି ଯେତେବେଲେ ଦ୍ୱାପର ଯୁଗରେ ଯେତେବେଲେ ଶେଷ ହେବାର ଲାଗି ଯାଇଥିଲା, ସେଇ ସମୟରେ ସେ ଗୋପୀ ସୈନ୍ୟମାନେ କହିଥିଲେ, ପ୍ରଭୁ, ତମକୁ ତ ସମସ୍ତଙ୍କୁ ପାରି କରୁଛ, ହେଲେ ଆମେ କେନ୍ତା କରମୁ ବେଲେ, ସେଇ ତ୍ରେତୟା ଯୁଗ ଗୋପୀ, ଦ୍ୱାପର ଯୁଗରେ ହେଲେ ଗୋପୀ। ଆରେ ଗୋପପୁରେ ଖାଲି ଗୁଟେ ନ ଜାତ ଥିଲେ, ଗୌର ଜାତ। ଯେନ୍ଟା କି ଆମେ, ଆଉ ଗୁଟେ ରଜା ଥିଲା, ଗୋପପୁରେ ଯୁଡେ ରଜା ଥିଲେ, ବୃଷଭାନୁ। ବାବୁରେ, ସେ ଅବନ୍ତୀ ନଗରର ରଜା ହେଲେ କଂସ ଭୟରେ ଆସିକି ଗୋପପୁରେ ରହେଲା। ତ ଦୁଇଟା ରଜା ଥିଲେ ଗୋପପୁରେ। ତ ସେଇ ଗୋପୀମାନେ ସବେକା ଗୌର ଲୋ। ହରିବଂଶ ପ୍ରଥମ ଖଣ୍ଡରେ ଅଛି। ଆର୍ ଆଜ୍ଞା ଗୁଟେ ପଚାରିଥିଲେ, ରାଧାର ନାଁ ଭାଗବତେ କାହିଁକି ନାଇଁ? ରାଧାର ନାଁ ଭାଗବତେ ଅଛେ। କେନେ ଅଛେ ବୋଇଲେ କହ। ଆରେ ହରିବଂଶରୁ ଜାତ କାନୁ ଭାଗବତ। ହରିବଂଶ କାଣା ହେଲା? ଭାଗବତ। ହେଁ? ବାବରେ, ହରିବଂଶରୁ ଜାତ ହେଲା ଭାଗବତ। ତ ଭାଗବତ କେନ୍ଟା? ହରିବଂଶ ଯାହା ଭାଗବତ ତାହା। ବାବୁରେ, ତେଣୁକରି ରାଧାର ନାଁ ଅଛେ କି ନି? ନାଇଁ ନ, ହରିବଂଶରେ ନାଇଁ ନ। ବାବୁରେ, ଆରେ ହରିବଂଶରୁ ଉଦ୍ଧାର, ହରିବଂଶର ତାର ଅଲଗା ରୂପ ହେଉଛେ ଭାଗବତ। ବାବୁରେ, ତେଣୁକରି ହରିବଂଶରେ ଅଛେ ମାନେ ସେଟା ବି ଭାଗବତ। ସଖା, ତାହେଲେ ମାଇ ହରେ ଯେନ୍ଟା ପଚରାଇଥିଲି, ସେ କଥା କହିଦେମା। ନନୀ ଲୋ କହିଦେବେ, କହିଦେବ ବାବୁ ଘରକୁ। ଯେ ବାବୁ ଗୋ। ଓ ବୋ। ଇ କଥା ବୁଝେଇ ବୁଝା କରି କହିଦେ ଗୋ ପିଲା। ହଁ, ହଁ। ଯେ ଶୁନ, ତାହେଲେ କହିଦେଲେ ତୁମେ କବାଟଟା ଖୋଲିବ। ମା ଆମର ମନକେ ଗଲା ସିନା ଯେ। ତାହେଲେ କହିଦଉଛେ ଶୁନ। ବାବୁରେ, ତାହେଲେ ଗୁଟା ଗୁଟା କରି କହିଦେମା। ହଏ, ହଏ। ଆଗ ଗୁଟା ଗୁଟା କହେମି, ବୁଝେଇ କରି କହେମି, ଶୁନ ଗୋ ମୋର ପରାଣ ଧନ। କହ, ନାଇଁ କହ, କହେମି ବୋଲେ ନାଇଁ ପରେ କହ। ଆଗ ଗୁଟା ଗୁଟା କହେମି, ଇଟା ଗୋ ବୁଝେଇ କରି କହେମି, ଇଟା ଚିରି ଫାରି କରି କହେମି, ଶୁନ ଗୋ ମୋର ପରାଣ ଧନ। ବାବୁରେ, କାହେ ଯେ ଜାନଛ? ଆଗ ନୃସିଂହ ପୁରାଣର କଥା ଭାସେ ଉଗ୍ରସେନ। ଇଟା ନୃସିଂହ ପୁରାଣର କଥା ଭାବେ ଉଗ୍ରସେନ ନାରୀ ରତନ। କା କରୁଛୁ? ଖାଇବା ଜାନତା ନା କରୁଛୁ? ବାବୁରେ, କାହେ ଯେ ଜାନଛ କାଁ? ଇଟା ନୃସିଂହ ପୁରାଣର କଥା ଭାବେ ଉଗ୍ରସେନ। ନୃସିଂହ ପୁରାଣର କଥା ଭାବେ ଉଗ୍ରସେନ ନାରୀ ରତନ। ପୂର୍ଣ୍ଣିମା ଜହ୍ନ। ଆର୍ ବୁଝେ କରି କହେମି, ହଏ ଗୋ ଗୁଟା ଗୁଟା କହେମି, ଆର୍ ବୁଝେ କରି କହେମି, ଗୁଟା ଗୁଟା କହେମି, ଶୁନ ଗୋ ମୋର ପରାଣ ଧନ। ହେରା ମୋର୍ ମାଉସୀ ବି ଯେନ୍ତା କି ମଉସା ବି ହେନ୍ତା ବୋ। ବାବୁରେ, ତାହେଲେ ମାଇ ହରକେ କହିଦେଲେ କବାଟଟା ଖୋଲିଦେବେ। ଆଗ ଶୁଣ ପୁରାଣ ମସଲା ଜ୍ଞାନର ଚଟନି। ଆଗ ଶୁଣ ପୁରାଣ ମସଲା ଜ୍ଞାନର ଚଟନି ଗୋ, ରାଧା ମାଇ ଗୋ, ଗେହ୍ଲେ ମାଇ ଗୋ, ଗେହ୍ଲେ ମାଇ ରେ ବିନୋଦିନୀ। ଆର୍ କହିଦେବି ଗୁଟା ଗୁଟାଏ କୁହା କଥାନି। ଆର୍ କହିଦେବି ଗୁଟା ଗୁଟାଏ କୁହା କଥାନି ଗୋ, ରାଧା ମାଇ ଗୋ, ଗେହ୍ଲେ ମାଇ ରେ ସୁଦ୍ରୀ ମାଇ। ବାବୁରେ, କାହେ ଯେ ଜାନଛ? ଆଗୋ ପୂର୍ବେ କହିଥିଲେ ବ୍ରହ୍ମା, ଆର୍ ଦ୍ୱାପରରେ ହେବ କାହ୍ନା ଗୋ, ଦ୍ୱାପରରେ ହେବ କାହ୍ନା। ପୂର୍ବେ କହିଥିଲେ ବ୍ରହ୍ମା, ଆର୍ ଦ୍ୱାପରରେ ହେବ କାହ୍ନା ଗୋ, ଦ୍ୱାପରରେ ହେବ କାହ୍ନା। ଆଗ 16 ସହସ୍ର ଗୋପୀକୁ ରମିବାର ପାଇଁ, 16 ସହସ୍ର ଗୋପୀକୁ ରମିବାର ପାଇଁ ଗୋ, ରାଧା ମାଇ ଗୋ, ଗେହ୍ଲେ ମାଇ ରେ ବିନୋଦିନୀ। ବାବୁରେ, ସଖା, ପୂର୍ବେ ବେଦ ବ୍ରହ୍ମା କହିଥିଲେ, ହେ ବିଷ୍ଣୁ, ତୁମେ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଜନ୍ମ ହୁଅ। ବିଷ୍ଣୁ ବୋଇଲେ, ମୁଇଁ ଲକ୍ଷ୍ମୀଙ୍କୁ ଛାଡ଼ି କରି କାହିଁ ମୁଇଁ ଦ୍ୱାପର ଯୁଗରେ ଜନ୍ମ ହେମି ବୋଇଲେ। ନାଇଁ, ନାଇଁ, ଦ୍ୱାପର ଯୁଗରେ ତୁମେ ଜନ୍ମ ହେଲେ ଯା, ସେ କଂସ ପାପିଷ୍ଠକେ ମାରି କରି, ତମେ ଦ୍ୱାପର ଯୁଗରଟା ଆମେ କେନ୍ତା କରି ଭଲସେ ପାଳନ କର୍ମା। ବାବୁରେ, ତ ଆର୍ ଗୁଟେ କଥା କହିଥିଲି, ଇନେ ଗୁଟେ ଲକ୍ଷ୍ମୀକେ ଛାଡ଼ିକି ଯିବ ତ, ହେଲେ 16 ସହସ୍ର ଗୋପୀ ସଙ୍ଗରେ ତୁମେ ରାସଲୀଳା କରବ ବୋଲିଥିଲି। ବାବୁରେ, ବ୍ରହ୍ମା ଯେତେବେଳେ କହିଲେ, ମୁଇଁ କାଁ ବେନି, ଏଇଟା ଗୁଟେ ଅସମ୍ଭବ କଥା। ଆଗ ମୁଁ ବୋଇଲି ଅସମ୍ଭବ, ଆଗ ବ୍ରହ୍ମା ବୋଇଲେ ସମ୍ଭବ ଗୋ, ବ୍ରହ୍ମା ବୋଇଲେ ସମ୍ଭବ। ମୁଇଁ 16 ସହସ୍ର ଗୋପ ନାରୀକେ କେନ୍ତା କି ରମଣ କରିବି କିବା କେନ୍ତା କି ରାସଲୀଳା କରି ପାରମି ଯେ ମତେ କହୁଛ? ବ୍ରହ୍ମା ବୋଇଲେ ତାର ସମ୍ଭବ ଅଛେ। ଆଗ ମୁଁ କହିଲି ଅସମ୍ଭବ, ଏ ବ୍ରହ୍ମା ବୋଇଲେ ସମ୍ଭବ ଗୋ, ବ୍ରହ୍ମା ବୋଇଲେ ସମ୍ଭବ। ଆଗ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି, ମତେ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି ଗୋ, ରାଧା ମାଇ ଗୋ, ଗେହ୍ଲେ ମାଇ ଗୋ, ବିନୋଦିନୀ। ବାବୁରେ, ତେଣୁ କରି ମତେ ଗୁଟେ ବେଣୁ ସମର୍ପଣ କରମି ବୋଇଲେ କିଏ? ବ୍ରହ୍ମା। ତୁମେ ଗୋପପୁରରେ ଥିବ, 8 ବର୍ଷ ତୁମକୁ ହଉଥିବା, ଆର୍ ସେଇ ସମୟରେ ତୁମକୁ ବେଣୁ ଗୁଟେ ପ୍ରଦାନ କରମି ବୋଇଲେ। ବାବୁରେ, କେନ୍ ବେଣୁ ଦେଇଥିଲେ? ଆଗ ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ, ଆଗ ବ୍ରହ୍ମେ ହୋଇଥିଲା ପୂର୍ଣ୍ଣ ଗୋ, ବ୍ରହ୍ମେ ହୋଇଥିଲା ପୂର୍ଣ୍ଣ। ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ, ଆଗ ବ୍ରହ୍ମେ ହୋଇଥିଲା ପୂର୍ଣ୍ଣ ଗୋ, ବ୍ରହ୍ମେ ହୋଇଥିଲା ପୂର୍ଣ୍ଣ। ଆଗ ତେଣୁ ଆର୍ ଗୁଟେ କଥା ହେବ, ଯେନ୍ ବ୍ରହ୍ମା ବେଣୁଟା ଦେଇଥିଲେ, ସେଇ ବେଣୁରେ ବ୍ରହ୍ମ ଭରପୁର ଥିଲା। ଯେ କେଣେ ବ୍ରହ୍ମ ଥିଲା? ଯେତେବେଳେ କୃଷ୍ଣ ସେ ବେଣୁକୁ ବାହି ଦେଲେ, 16 ସହସ୍ର ଗୋପୀ ସମସ୍ତେ ପ୍ରେମ ଭୁଳରେ ମୋହିତ ହେଇଛନ୍। ଧନ୍ୟ ତମର କର୍ମ ଗୋ। ଆଗ ତେଣୁ 8 ବର୍ଷେ ଜାଣ ମୁଇଁ, ନାରୀର ମଣେ ସକ୍ଷମ ଗୋ, ନାରୀର ମଣେ ସକ୍ଷମ। ବାବୁରେ, ତେଣୁ କରି 8 ବର୍ଷରେ ମୁଇଁ 16 ସହସ୍ର ଗୋପ ନାରୀକେ ରମଣ କରିଛେ। ଆଗ ତେଣୁ 8 ବର୍ଷ ଜାଣ, ଏମିତି ନାରୀର ମଣେ ସକ୍ଷମ ଗୋ, ନାରୀର ମଣେ ସକ୍ଷମ। ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି, ଦେଖ ନୃସିଂହ ପୁରାଣ ଉଗ୍ର ସାନ ଭଉଣୀ ଗୋ, ରାଧା ମାଇ ଗୋ, ବିନୋଦିନୀ ରେ ଚାନ୍ଦମୋହି। ବାବୁରେ, ତେଣୁକରି କୃଷ୍ଣ 8 ବର୍ଷର ରାସଲୀଳା କରିଥିଲେ ଶସ୍ତ୍ର ଗୋପୀ ସଙ୍ଗରେ। ହେଲେ କାଏଁଥି ଲାଗି? ଏଇ ବେଣୁ ଲାଗି। ଇତାର ନାଁ ହଉଛେ ବେଣୁ। ବଂଶୀ ନୁହେଁ। ବାବୁରେ, ଇତାର ନାଁ ହଉଛେ ବେଣୁ। ଏଇ ବେଣୁ ବ୍ରହ୍ମ ଯେତେବେଳେ ଦେଇଥିଲେ, ଏଥିରେ ଭରପୁର ବ୍ରହ୍ମ ପୂରିକରି ଥିଲା ଯେ ଯଦି କୃଷ୍ଣ ବଜେଇ ଦେଲେ, ଶିଳ ଶସ୍ତ୍ର ଗୋପ ନାରୀ ସମସ୍ତ ମୋହିତ ହେଇଯ। ବାବୁରେ, ତେଣୁକରି 8 ବର୍ଷ ନାରୀ ରମଣେ ସକ୍ଷମ ହେଇଥିଲେ। ନୃସିଂହ ପୁରାଣ ପ୍ରମାଣ ଅଛେ, ହେଲା ବେଲେ କବାଟଟା ଖୋଲବ। କମି ଆସ ପାଖକେ। ହେ ପିଲା ସିନା ଛୁଟିଆଟେ ଅଛନ୍ ଯେ ନାଇଁ ଜାନି ପାରବା।